ଚାଲ। ସୋ, ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, most welcome to my new vlog. Powder ସେ ମାଖବାଟା ଖାଉଛି। ତ ତମେ ମାନେ ଥମ୍ବନେଲ୍ କହୁଛେ, ଥମ୍ବନେଲ୍ ଆଉ ଟାଇଟଲ୍ ଦେଖିରି ଜାନିଥିବ କି ଟପିକ୍ କାଣା। ଟପିକ୍ ହେଇଟା କି ଆଜି ମୋର୍ ଦିଦି ଯିବା ତା ଶାଶୁ ଘରକୁ, ଯେନ୍ଟା କି ରାକ୍ଷୀ ପୁନି ଲାଗି ଆସିଥିଲା, ଆଉ କମ୍ ସେ କମ୍ 10 ଦିନ ଖଣେ ନାଇଁ କେଁ ରହିକରି ଗଲା। ତ ଆଜି ଯିବା। ଆଉ ବ୍ଲଗିଂଟା ମୁଇଁ ତ ଭଲସେ କରି ନା ପାରବାର୍, କାଁ ହେଲେ କି, ହଁ, ଯିବା। କାଁ ହେଲେ କି ମୁଇଁ ଘରଟେ ବନଉଛେଁ ଦେଖ, କାର୍ଡବୋର୍ଡରେ। ଆଜି ନା ତ ସକାଲୁ ଷ୍ଟାର୍ଟ କରିଥିଲି ବ୍ଲଗିଂ। ଚୁମା ଦଉଛି, ପା ଦେ ପା। ନାଇଁ, ମୋର୍ ଗାଲେ ଦେ, ମୋର୍ ଗାଲେ। ହଁ, ଧର। ଖାଇଦିଏ। ମାମ୍, ମାମ୍। ଖାଇସି ଆମର। ମାମ୍, ମାମ୍। ନା। ଲୁକି ଦଉଛି। ତ ଇତାର ନେକ୍ସଟ ବ୍ଲଗରେ ମୁଇଁ ଯେନ୍ଟା ଛାଡ଼ିଛେଁ କି ବହୁତ ଦିନ ପରେ ଭୁଜିଟେ ହେଲା ବୋଲି, ତ ସେଠି କମେଣ୍ଟ ଆଇଥିଲା ଦୁଇ ତିନିଟା, ଯୋଉ ଝନେ କମେଣ୍ଟ କରିଥିଲେ, କର ଦୁଇ ତିନିଟା କାହିଁ କହିଯାତି। ତ ରାନୀକେ ବ୍ଲଗରେ ବେଶୀ ନାଇଁ ଦେଖାଲ କହିଲେ। ଦେଖ, ରାନୀକେ ଏଛେନ୍ ବେଶୀ ବ୍ଲଗରେ ଦେଖାଲେ କମେଣ୍ଟ ଅଫ୍ ହେଇଯାଉଛେ, ହେଲା। ମାନେ କାଁ ହେଲେ ଯେ ମୁଇଁ ଚାଇଲ୍ଡ ଗାଇଡଲାଇନ୍ ପଡୁଛେ, ସେଥିର୍ ଲାଗି ରାନୀକେ ଟିକେ ବେଶୀ ନାଇଁ ଦେଖାବାର, ହେଲା। ତ ଚାଲ, ମୁଇଁ ତମକୁ ମୋର୍ ଘର ଦେଖଉଛେଁ, ଯେନ୍ଟା କି ମୁଇଁ ବନଉଛେଁ କାର୍ଡବୋର୍ଡରେ, ଆମର୍ ଫ୍ରିଜର ବକ୍ସରେ ଥିଲା ତ ଅଲରେଡି। ଆ ଦେଖ, ଏଇଟା ଏତେ ତିଆରି କରିଛେଁ, ଇନୁ ସବୁ ଯାତ୍ରା ହେଇଯାଇଛେ ଏଇଟା। ଇନୁ ଆମର ଗଣପତି ବାବା ବସବେ, ତାର ଇନୁ କୁଆଁ ବନବା, ଆଉ ଇନୁ ଡିଜାଇନ ଫିଜାଇନ କରମି, ଆଉ ଭଲ୍ ଫିନିସିଂ ଦେଇ ନାଇଁ ପାରେଁ, ଲେକିନ୍ ବନାବାଟା ସିଓର ବନାମି, ହେଲା। ତାରପରେ ଇନୁ ଆଉ ଗୁଟେ କମରା ବନବା, ଛୋଟଟେ, ବେଶୀ ବଡ଼ ନାଇଁ, ଡିଜାଇନ ଟିକେ ରଖବାର ଅଛି। ଆଜି ଆମର ଦୁହି ଘରେ ଦୁଇ ଯୁଡ଼େ ଜିନିଷ୍, ଇ ଘରେ ଖସି, ଇ ଘରେ ଚିକେନ। ଆମର ଘରେ ଚିକେନ ବନୁଛେ, ଆଉ ହେଆଡ଼େ ଖସି ଶିକାର। ହେଲା ଭାବ। ଏ ଦେଖ। ବାଃ, ମହକି ଯାଉଛେ ପୁରା। ଆମେ କାଁ ଥିଲେ ଚିକେନ କରୁଛୁ ଜାନିଛ? ଆମକୁ ଖସି ଭଲ୍ ନାଇଁ ଲାଗେ, ହେଥିର୍ ଲାଗି। ଆମକୁ ହେତେ ଭଲ୍ ନାଇଁ ଲାଗେ ମଟନ, ଚିକେନ ଲଭର ଆମେ, ହେଥିର୍ ଲାଗି ଆମେ ଚିକେନ କରସୁଁ। ତ ଏଇଟା ମୋର୍ ବାପା ଆଇଲେ ମସଲା ମସଲି ନେଇକରି। ଆଉ आज मेरा जीजा जी आए हैं, उनके लिए खस्सी मेन नहीं है। ହଁ, ତ ଆମେ ବି କୁକୁଡ଼ା ନାଇଁ, ଏ ଘରେ ବି ବେଶୀ କୁକୁଡ଼ା ହେସି। ମାମ୍, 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 ମାମ୍। ହଁ, ତ ମିଠା ଅଛି। ଏଇଟା ବି ଗୁଟେ ଦେଲେ ନାଇଁ କେଁ? ନାଇଁ ଦେଇ ନା? ନାଇଁ। କାଣା ଦେବୁ? ଏଟା ତ ନେଇକରି ଯିବା ନ। କେଲା ଖାଉଛି। କେଲା ଖାଉଛି କେଁ? ବୋଲେ ତୁଇ ପୁରା ଆଜି ଯାଉଛୁ? ବୋଲେ ଦକ୍ଷିଣା ଦେଇକରି ଯିବୁ କେନ୍ତା? ଆରେ ହୋ, ମିଠା ଆନା ହେଇଛି, ଇଆଡ଼େ ନିମକିନ୍। ଏତେ ଲୋକ୍ ତ ଖାଇବେଲେ ହଗେଇ ଯିବେ। ଚାଲ ଦେଖାଉଛେଁ କେତେ କରିଛେଁ ଦେଖ। ଏ ଦେଖ। ଏଛେନ୍ ଫିଲହାଲ ଏତେ କରି କରି ସବୁ ଝାଡ଼ୁ ଫାଡ଼ୁ ମାରି ଦେଇଛେଁ, ଇନୁ ସାଇଡ୍ ଆଡ଼େ କେଚରା ଗଦେଇ ଦେଇଛେଁ। କାଏଁ ହେଲା କି ତ ଅଁଠା ଜଲ୍ଦି ଶୁଖବା ନାଇଁ ହୋ ମା, ମୁସିବତ ହେଇଯିବ। ଅଁଠା ଜଲ୍ଦି ଶୁଖତା ବେଲେ ଟିକେ ଜଲ୍ଦି ଜଲ୍ଦି କରି ପାରତି। ଆଉ ଖାଇବାର୍ ଟାଇମ୍ ହେଇଗଲାନ, ଯାଉଁ ଖାଏମା। ଆନ୍ଦୋଳନରେ ଦୁଇଟା ଉତରିଛନ୍, ଆମକୁ ନ୍ୟାୟ ଦିଅ। ନ୍ୟାୟ କାଣା କହ ତ? ଆମକୁ ବୁଲେଇ ନିଅ ବାହାରକେ, ନାଇଁ ତ ଆମେ ରୋଡ଼େ ଏନ୍ତା ଅନଶନ କରି କରି ବସମୁ। ଆଲେ ଆମର୍ ଜିଜା। ତ ଏଛେନ୍ ଯିମୁ ମୁଇଁ ବଡ଼ ବଜାର, ତେରେ ନାମ ଦିଶି, ତେରେ ନାମ। ତେରେ ନାମ ମାଂସ ଖାଇ ଯାଇଥିଲେ ରାନୀ, ଦାନ୍ତ କୁଡ଼କୁଡ଼ି ହଉଛେ ଦେଖ। ତ ଏଛେନ୍ ଯିମି ବଡ଼ ବଜାର। ଆଉ ମୁଇଁ ଶାଢ଼ୀର ଭିଡ଼ିଓଟେ ଛାଡ଼ିଥିଲି ବେଲେ, ଦୁଇ ତିନିଟା କଲ୍ ଆଇଥିଲା କହ ତ, ମାନେ ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ଅଛି। ତ ହେନ୍ତେ ହିଁ ଆଉ ଗୁଟେ ତମକୁ ମାନକୁ ଏଛେନ୍ ଶାଢ଼ୀର କଲେକ୍ସନ୍ ଦେଖାବାର୍ ଲାଗି ଯାଉଛେଁ। ଯଦି ତମକୁ ମାନକୁ ଭଲ୍ ଲାଗ୍ବା ତ ତାହାକୁ କଣ୍ଟାକ୍ଟ କରବ, ତାଙ୍କର୍ ନିକେ ଯାଇକରି ପରଚେସ୍ ବି କରବ। ଆଉ ଭିଡ଼ିଓରେ ବନେ ରହ, ଲାଷ୍ଟରେ ଦେଖବ ମୋର୍ ଦିଦି ବିଦାୟ ହେଲା ବେଲେ, ନାଇଁ କେଁ? 4 ବଜେ ଯିବା ପରେ। ମାନେ ଆଡ୍ରେସ୍ ନାଇଁ ଜାନବ, ପଡ଼ାର ନାଁ ହଉଛେ କୁଷ୍ଟାପଡ଼ା। ଆଉ ପଡ଼ାକେ ଯିବାର୍ ଲାଗି ପହେଲା ସମଲେଇ ମନ୍ଦିର ତମକୁ ଆଇବାର୍କେ ପଡ଼ବା। ଦେଖ, ଇଟା ହଉଛେ ଆମର୍ ରିଙ୍ଗ ରୋଡ, ଇଆଡ଼େ ଯିବ ସମଲେଇ ମନ୍ଦିର ଲେଫ୍ଟ ସାଇଡ୍। ଇଟା ଆମର ମା ସମଲେଇଙ୍କର ମନ୍ଦିର, ଆଉ ଇଆଡ଼େ କଟବ ଆମର ଦୁର୍ଗା ମନ୍ଦିର, ଆଉ ଲେଫ୍ଟ ସାଇଡ୍ ଦେଖ ଇଆଡ଼େ ଢୁକବ, ଯେନ୍ତା ହି ପଡ଼ା ଢୁକବ, ଆଜ୍ଞାଙ୍କର ଘର ଇଟା ଆଦେ ସରସ୍ୱତୀ ହ୍ୟାଣ୍ଡଲୁମ୍। ତ ଇଟା ମୁଇଁ ଦାଦାଙ୍କର ଘରକେ ଆସିଗଲି, ଆଉ ଆମର ସାମ୍ନାରେ ଆମର ନାନୀ ବଇଛନ୍, ଯେନ୍ଟା କି ନମସ୍କାର। ନମସ୍କାର ଆଜ୍ଞା। ନାଁଟା ଟିକେ କହିଦଉନ୍। ମୋ ନାଁ ସରସ୍ୱତୀ ମେହେର। ହଁ, ଆଉ ମୋର୍ ଚ୍ୟାନେଲରେ ଇ ତାକର ସବ୍‌ର ପହେଲା ଇଟା ଭିଡ଼ିଓ ପଡୁଛି, ଯେନ୍ଟା କି ଏଛେନ୍ କଲେକ୍ସନ୍ ଦେଖମା, ଫିଲହାଲ ଏତେ ଅଛେ ଦେଖିପାରବ। ଆଉ ୟୁନିକ୍ ୟୁନିକ୍ କଲେକ୍ସନ୍ ଅଛେ, ଆଉ କାଣା କହେସନ୍ କି ନୂଆଖାଇ ସ୍ପେଶାଲ ନାଇଁ କେଁ? ନୂଆଖାଇ ସ୍ପେଶାଲ। ତ ଚାଲ ଦେଖମା କେନ୍ତା କେନ୍ତା ରେଟ୍ ଅଛେ ଯେ ନା। ତ ଷ୍ଟାର୍ଟିଂ ପ୍ରାଇସଟା କେତେ? 1800ରୁ ଦେଖମା। 1800 ନୁ ଷ୍ଟାର୍ଟ ନାଇଁ? ଷ୍ଟାର୍ଟ ବୋଲେ ଷ୍ଟାର୍ଟ ହলো। ହଁ। 1800 ନୁ ଷ୍ଟାର୍ଟ ମାନେ ହାଇ ପ୍ରାଇସ୍ କେତେ ତକ୍ ଅଛେ? 10,000 ତକ୍। 10,000 ତକ୍ ନାଇଁ? ହଁ। ତ ଇଟା ଦେଖ, ଆମର 1800 ପ୍ରାଇସରେ ଇଟା ତ ବଡି, ଆଉ ଇଟା ହଉଛେ ଆଁଚଲ। ବାহ, ମସ୍ତ ଡିଜାଇନ ଅଛେ। ଇଟା ବଡି ନା? ହଁ, ଏଇଟା ବଡି। ଇଟାର ପ୍ରାଇସଟା? ଏଇଟା 2000 ପଡ଼ବା। ତ ଇଟାର ପ୍ରାଇସ୍ ହଉଛେ 2000। ଦେଖ, ଅରେଞ୍ଜ କଲର। ଏଇଟା ଆଁଚଲ। ହଁ, ହଁ, ଅରେଞ୍ଜ ଆଉ କଫି ନା କି ମାଟିଆ? ନାଇଁ, ଅରେଞ୍ଜରେ ମେରୁନ୍। ହଁ, ମେରୁନ୍ ଟିକେ ନା। ସିଙ୍ଗଲ ଧଡ଼ି ନା? ହଁ, ସିଙ୍ଗଲ ଧଡ଼ି। ଏ ଦେଖ। ଏଇଟା 2000 ପଡ଼ବା। ଏଇଟା ବି 2000 କେଁ? ହଁ। ବାह, ଦେଖ, ସିମ୍ପଲ ସିମ୍ପଲ, ଯେ କି ସିମ୍ପଲ ପିନ୍ଧବାର ଚାହୁଁଛେ। ହଁ, ହଁ। ଏଟା ଆଁଚଲ। ଏଟା 2200 ପଡ଼ବା। ଏଟା ରେଟ୍ 2200। 2200। ଏଟା କାଣା କହେସନ୍? ପେପର ୱାର୍କ ନା? ଏ ଦେଖ। ହଁ, ହଁ। ଦେଖ, ପେପର ୱାର୍କ ଯେନ୍ଟା କି କୁହାଯାଏସି, ଲାଇଟ୍ କଲର ଅଛି। ଆଁଚଲ ଟିକେ ଦେଖେଇ ଦିଅ। ଏ ଦେଖ। ଏଟା ରେଟ୍‌ଟା? 2400 ପଡ଼ବା। 2400 ନାଇଁ କି? ହଁ। ଏଟା ଦେଖ, ଦୁଇଟା କଲର, ତିନିଟା କଲର। ବାह, କେତେ? 2600। 2600 ନା? ହଁ। ଇଟା ସବୁ ସିଙ୍ଗଲ ଧଡ଼ି ଦେଖଉଛ ନାଇଁ କେଁ ଫିଲହାଲ? ହଁ, ଏଟା ସେ 2500, 3000 ଭିତରକେ ଡେଲି ୟୁଜ୍। ହଁ, ଡେଲି ୟୁଜ୍ ଲାଗି ନାଇଁ କେଁ? ହଁ। ମନ୍ଦିର ମନ୍ଦିର ଯିବାର ଲାଗି। ହଁ, ମନ୍ଦିର ଫନ୍ଦିର ଯିବାର ଲାଗି ଏ ଶାଢ଼ୀ। ଦେଖିପାର ଡିଜାଇନ। ଏଇ ସବୁରେ ବ୍ଲାଉଜ ପିସ୍ ନାଇଁ ଆସେ ନାଇଁ କେଁ? ହଁ, ହଁ। 3000ରୁ ଭିତରକେ ବ୍ଲାଉଜ ପିସ୍ ନାଇଁ ଆସେ। ଏଟା ରେଟ୍? ଏଟା 2600। ହଁ, ହଁ। ଦେଖ। ମସ୍ତ, ସିମ୍ପଲ ଲେକିନ୍ ବହୁତ ସୁନ୍ଦର ଅଛେ ଦେଖ। Green colour. ହଁ, ହଁ। ରେଟ୍? ଏଟା 2500 ପଡ଼ବା। 2500 ନାଇଁ କେଁ? ହଁ। ଶାଢ଼ୀର ଭେରାଇଟି ଏତେ ଥିସି ଯେ ତମେ କନଫ୍ୟୁଜ ହେଇଯିବ, କେନ୍ଟା ନେମି, କେନ୍ଟା ନାଇଁ ନିଏ ବୋଲି। ଇତାର ପ୍ରାଇସଟା 2600 ପଡ଼ବା। ଇତାର ପ୍ରାଇସ୍ ହଉଛେ 2600। ଦେଖ, ସିମ୍ପଲରେ ଯଦି ତମେ କାହାକେ ଦେବାର୍ ଚାହୁଁଛ କି ନିଜେ ୟୁଜ୍ କରବାର୍ ଚାହୁଁଛ ବୋଲେ, କମ୍ ପ୍ରାଇସ୍‌ରେ ଘରେ ୟୁଜ୍ କରବାର୍ ଲାଗି ବହୁତ ସୁନ୍ଦର ସୁନ୍ଦର ଡିଜାଇନ ଦେଖ। ହଁ, ମସ୍ତ ଅଛେ। ଏଟା ବି 2600 ପଡ଼ବା। ହଁ, ହଁ। ଇଟାର ବି ରେଟ୍ ସେମ୍, 2600। ଏଟା ଡବଲ ଧଡ଼ି ବି ଆସବା। ଏଟା ଗୁଟେ ବହୁତ ସୁନ୍ଦର ଅଛେ। ନୂଆ ବହ ପିନ୍ଧବା ବୋଲ। ମୁଇଁ ଆଉ ଥରେ ବିହା ହେଇଦେମି ହେନ୍ତା ଥି। ଏଟା 2800 ପଡ଼ବା। ଏଟାର ରେଟ୍ ହଉଛେ 2800। 2800। ଏଥିରେ ବ୍ଲାଉଜ ପିସ୍ ଆସବା। ତ ଏଇଟା ପହେଲା ନାଇଁ କେଁ? ହଁ, ବ୍ଲାଉଜ ପିସ୍ ଯେନ୍ଟା ଆସବା। ବୋଲେ ରେଟ୍‌ଟା ଏଇଟାର? 3500। 3500 ରେଟ୍, ବ୍ଲାଉଜ ପିସ୍ ଆସବା। ଦେଖ, କଲର କମ୍ବିନେସନ୍ କେତେ ସୁନ୍ଦର ଅଛେ। ପ୍ରଜାପତି। ଶାଢ଼ୀ ଦେଖା ହେବା, ବ୍ଲାଉଜ ପିସ୍। ହଁ, ହଁ। ସବୁଥିରେ। ସବୁଥିରେ ନାଇଁ କେଁ? ହଁ। ଏ ଦେଖ। ବାह, ତିତଲି ବୋଲ। ହଁ। ଏଥି ବି ଆସିଯିବା ନାଇଁ? ବ୍ଲାଉଜ ପିସ୍ ଆସିବା। ହଁ, ହଁ। ଏଟା ରେଟ୍‌ଟା? ଏଟା 3500। ହଁ, ହଁ। ପଦ୍ମ ଫୁଲ। ଏଥିରେ ବି ବ୍ଲାଉଜ ପିସ୍ ଆସବା। ଏ ରେଟ୍ ବି ହେତେ କେଁ? 3600। ହଁ, 3600 କେଁ? ପ୍ୟାଟର୍ନ ଦେଖ, 3D pattern ଟିକେ ଅଛେ। ଇଟା ବି ସବୁ ସିଙ୍ଗଲ ଧଡ଼ି ଚାଲୁଛେ ତାଲି, ହେଁ, ଏଛେନ୍ ବି। ଇଦି ବି ଆସିଯିବା ନା କେଁ? ଏଥିରେ ବି ବ୍ଲାଉଜ ପିସ୍ ଆସବା। ହଁ, ହଁ। ଇଟାର ରେଟ୍‌ଟା? ଏଟା 3500। ହଁ, ଇଟାର ରେଟ୍ 3500। ବାହ, ଆର୍ ଦେଖ ଡିଜାଇନ, ସବୁ 3D pattern ହେ। ଆଞ୍ଚଲ ବହୁତ ସୁନ୍ଦର ଅଛେ। ହଁ, ହଁ। ରେଡ୍ କଲର୍ ବ୍ଲାଉଜ ପିସ୍ ଆସବା। ରେଟ୍‌ଟା? 3500। ହଁ, ହଁ। ଇଟା ରେଟ୍ ହଉଛେ 3500। ଦେଖ ନୂଆ ଡିଜାଇନଟି। ଆଞ୍ଚଲ ବି ଦେଖ କେତେ ସୁନ୍ଦର ଅଛେ। ଏଥି ବି ଆସବା ବ୍ଲାକ୍ କଲର୍ ବ୍ଲାଉଜ ପିସ୍। ଇଟା ରେଟ୍? ଏଟା ବି 3500 ଆସବା। ମାନେ ଯେନ୍ ରେଟ୍ ବତଉଛ ସେଟା ଫିକ୍ସ ନା, କମେଇ କରି ବତଉଛେ ନାଇଁ କେଁ? ହଁ, ସେଟା କମ୍ କରିକିନା ବତଉଛେ। ହଁ, ହଁ। ଏଟା ପ୍ଲେନ୍ ଧଡ଼ିରେ ଆସବା, ପେପର ଡିଜାଇନ ଶାଢ଼ୀ। ଏ ଦେଖ, ଟେରାକୋଟା ଡିଜାଇନ ବି ଅଛେ ଯେନ୍ଟା, ନାଇଁ କି? ହଁ, ଟେରାକୋଟା ଘର ଘର ହେଇକିନା ଅଛି। ଏଟା ବି ବ୍ଲାଉଜ ପିସ୍ ଆସବା। ଏଟା ରେଟ୍? 3500 ଆସବା। ହଁ, ହଁ। 3500। ରାମା ଗ୍ରୀନ୍। ହଁ। ଆଉ ଶାଢ଼ୀର ନାଁ କି? କଲର୍‌ର ନାଁ ନା? ହଁ। କଲର୍‌ର ନାଁ ହଉଛେ ରାମା ଗ୍ରୀନ୍। ବେଶୀ ଚାଲୁଛି। ଓହୋ। ଏଥି ବି ଆସବା। ବ୍ଲାଉଜ ପିସ୍ ଆସବା। ରେଟ୍? ଏଟା 4000 ପଡ଼ବା। ତ ଏଟାର ରେଟ୍ ହଉଛେ 4000। ଏଟା ବି ହେଇ କଲର୍ ନାଇଁ କେଁ? ହଁ, ରାମା ଗ୍ରୀନ୍ କଲର୍। ହଁ। କଲର୍‌ର ଇହାଦେ ବେଶୀ ଡିମାଣ୍ଡ ଅଛି। ସେଥିର୍ଲାଗି ଟିକେ ବେଶୀ ଦେଖବାର୍ କେ ମିଲୁଛେ ବଲ। ଦେଖ, ରାମା ଗ୍ରୀନ୍। ଆଉ ଏଥି ବି ବ୍ଲାଉଜ ପିସ୍ ଆସିଯିବା। ହଁ, ବ୍ଲାକ୍ କଲର୍‌ରେ ନାଇଁ କେଁ? ହଁ। ଇହାଦେ ଏଟାର ରେଟ୍? 4000। ପୁରା 4000 ନା? ହଁ। ରେଟ୍‌ଟା? 4000। ଇଟାର ବି ସେମ୍ ରେଟ୍, 4000। ଆରେ ଗୁଟେ ଆସିଗଲା 3D pattern. ବାह। ଇଦି ବି ଆସବା। ଆଉ ରେଟ୍ ଟିକେ କହିଦିଅନ୍। 4000 ପଡ଼ବା। 4000 ନାଇଁ କେଁ? ଦେଖ, 4000। ସେନ ଗୁଟେ ଭଲ୍ ଡିଜାଇନଟେ ଦେଖବାର୍ କେ ମିଲଲା ବାଲା। ଇଟା ପୁରୀ ଷ୍ଟେସନ ବାଗି ଦିଶୁଛେ। ମନ୍ଦିର ଅଛେ। ହଁ, ହଁ। କୋଣାର୍କ ମନ୍ଦିର କେଁ? ହଁ। ଓହୋ। ଏ ଦେଖ ଡିଜାଇନ। ଏଥି ବି ଆସିଯିବା ବ୍ଲାଉଜ ପିସ୍। ବାକି ଡିଜାଇନଟା ବଢ଼ିଆ ଥିଲା। ରେଟ୍‌ଟା? 4500। 4500, କୋଣାର୍କ ବୁଲିକରି ଆସ ବଲ। ଆଉ ଗୁଟେ। ଏ ମସ୍ତ ଲାଗୁଛେ ପୁରା। ଆମର ଖାଲି ପିଲାମାନଙ୍କର ଲାଗି ଏନ୍ତା ନାଇଁ ଆସି, ନାଇଁ ତ ବହୁତ ଜୋର ସେଲ୍ ହେତା। ହଁ, ହଁ। ପାଟ ଧଡ଼ିରେ ଆସବା ଏଇଟା। ଓହୋ, ଇ ଧଡ଼ି ପାଟ ଧଡ଼ି? ଏଇଟା ରେଟ୍‌ଟା? ଏଇଟା 4800। ଏ ଦେଖ ଧଡ଼ି, ପାଟ ଧଡ଼ି, 4800 ରେଟ୍। କାଣା? ପେରେ ପେରେ? ପେରେ ପେରେ। ହଁ। ଏଇଟା ଏନ୍ତା ଯେନ୍ ଅଛି, ଅଧା ଅଧା ହେଇକିନା ଯେନ୍ ଅଛି, ଏଟାକେ ପେରେ ପେରେ। ଓହୋ। ଏଟାର ରେଟ୍? ଏଟା 5300। 5300, ନାଇଁ କି? ସବୁ 14 ବର୍ଡର। ହଁ, ହଁ। ଏଛେନ୍ ସବୁ ଚଉଡ଼ା ବର୍ଡରରେ ଦେଖାଯିବା, ଦେଖ। ଇଟା ପିଙ୍କ କଲର ବାଗି ତ ଦିଶବାର ନାଇଁ। ହଁ, ପିଙ୍କରେ କଲର ଭରା ହେଇଛି କି। ଓହୋ, କଥା ପିଙ୍କ ବାଗି ଦିଶୁଛି ନାଇଁ କେଁ? ହଁ। ଏ ଦେଖ, ଡବଲ ବର୍ଡର, ଚଉଡ଼ା ବର୍ଡର ବାକି, ନାଇଁ କେଁ? ହଁ। ଇଟା ମାଛ ଧଡ଼ି ଅଛେ ନା? ହଁ, ମାଛ ଧଡ଼ି। ବଡ଼ ବଡ଼ ମାଛ ଧଡ଼ି ଅଛେ, ଦେଖ। ଇଟା ରେଟ୍ ଟା? ଇଟା 6000 ପଡ଼ବା। 6000 ନା? ଇଦି ଆସିଯିବା ବାକି ବ୍ଲାଉଜ ପିସ୍। ହଁ, ହଁ। ବା ଦେଖ, ବର୍ଡରରେ ଆସୁଛେ ବୋଲ। ଏ ସବୁ ଡବଲ ବର୍ଡର, ମାଛ ଧଡ଼ି। ଏ ଦେଖ, କଲର ଦେଖ, ଡିଜାଇନ ଦେଖ। ଯେନ୍ଟା ଭଲ୍ ଲାଗଲେ ତୁମେ ସ୍କ୍ରିନଶଟ ନେଇକରି ତାହାକୁ ହ୍ୱାଟ୍ସଆପ୍ କରିପାରବ, ନାଇଁ କି? ହଁ। ନାଇଁ ତ ଡାଇରେକ୍ଟ କଣ୍ଟାକ୍ଟ କରବ ନା, ଦେଖେଇଦେବେ ଭିଡିଓ କଲ୍ରେ। ହଁ, ଭିଡିଓ କଲ୍ କଲେ ବି ଦେଖେଇଦେମୁ, ହଁ। କ୍ଲିକ୍ ମାରି କରି ଫଟୋ ମାଗଲେ ବି ଦେଖେଇଦେମୁ। ହଁ, ହଁ, ଠିକ୍, ଠିକ୍। ଏ ସବୁ 6000 ନା? ସବୁ 6000। ସବୁ। ଆଉ ବି ଅଛି। କଲ୍ କଲେ ଫଟୋ ମାଗଲେ। ଠିକ୍, ଠିକ୍। ଏଇଟା ଗୋଟେ ଦେଖ, ମସ୍ତ। ଯେନ୍ଟା ଚାଲୁଛେ ଟ୍ରେଣ୍ଡିଂ ବୋଲ। ହଁ। କଲରଟା ଚାଲୁଛେ ବୋଲ। ହଁ, ତିନିଟା ଚାରିଟା କଲର ଅଛି ନା ଆମର? ଏଇଟା ଛଅ ଧଡ଼ି ବି ଅଛି। ଛଅଟା ଧଡ଼ି ଅଛି? ହଁ। ହଁ, ଛଅଟା ଧଡ଼ି ଅଛି। ବାह, ଏଟା ରେଟ୍ ବି ହେତେ ନା? ନା, ଏଇଟା 7000 ପଡ଼ବା। ଓହୋ, ଏଇଟା 7000। ଦେଖ, ଏଇଟା ହଉଛି ବ୍ଲାଉଜ ପିସ୍। ମୋଟା ଧଡ଼ି, ଛଅଟା ଧଡ଼ି, ନାଇଁ କେଁ? କଲର ବି ଦେଖ, ବହୁତ ସୁନ୍ଦର ଅଛେ, ଡିଜାଇନ ବି ଭୟଙ୍କର ଅଛେ, ନାଇଁ କେଁ? ଆଉ ବ୍ଲାଉଜ ପିସ୍ ଏ ଦେଖ। ଇଟା ରେଟ୍ ବି? ଏଇଟା ବି 7000। 7000 ନା? ମାନେ ଯେତେ ହେଭି ପହଞ୍ଚିବ, ହେତେ ଭଲ୍ ଡିଜାଇନ ମିଲବା, କ୍ୱାଲିଟି ବି ଭଲ୍ ମିଲବା, ନାଇଁ କେଁ? SS ଦେଖେନ୍। SS ଅଛେ, ନାଇଁ କେଁ? ବୋଲେ ଶାଢ଼ୀର ନାଁ କାଣା? S? SS ଡିଜାଇନର। ଓହୋ। ଏ ଦେଖ, ଆଁଚଲ ଦେଖ, କେତେ ଡିଜାଇନ ବନିଛି। ଆଉ ବ୍ଲାଉଜ ପିସ୍ ବି ଆସବା। ହଁ। ଇଟାର ରେଟ୍? 7500। ହଁ, ହଁ। ସପ୍ଟା। ଏଇଟା ହଉଛି ଆଁଚଲ, ମୟୂର ଡିଜାଇନ ଅଛି, ଚାରଟା ମୟୂର। ଏଟା ବ୍ଲାଉଜ ପିସ୍। ଏଇଟା? ହଁ। ଏତେ ଡିଜାଇନ? ହଁ। ବ୍ଲାଉଜ ପିସ୍ ଦେଖ, ଏତେ ସାରା ଡିଜାଇନ ଅଛି। ସିମ୍ପଲ ନାଇନ ତାର ମାନେ। ହଁ। ଏଇଟାର ରେଟ୍? 7.5। 7500 ନା? ତ ଇନୁ ଦେଖିପାରବ, ଫେର୍ ଗୁଟେ ଆସିଗଲା ନୂଆ ନୂଆ ଡିଜାଇନ। ଏଟା କେତେଟା ବର୍ଡର ଅଛି କେ? ଚାର, ଏଇଟା ଡବଲ ସପ୍ଟା କହେସନ୍। ଓହୋ। ଦୁଇଟା ସପ୍ଟା ଅଛି। ଚାରଟା ହେନ ଯୁଡ଼େ ବର୍ଡର, ନାଇଁ? ହଁ, ଛଅ ଧଡ଼ି। ମୁଇଁ ଯେନ୍ଟା ବର୍ଡର କହେସି ମାତ। ଏ ଦେଖ ଡିଜାଇନ। ଆଉ ରେଟ୍? ଏଟା 7.5। 7500 ରେଟ୍, ଛଅ ଧଡ଼ି ବାଲା। ଆରେ ଦେଖ ଡିଜାଇନ, ମସ୍ତ ଲାଗୁଛେ ପୁରା। ଏଟା ସେ ପ୍ଲେନ୍ ଧଡ଼ି ହେଲେ ବି ସପ୍ଟା ଅଛି। ହଁ, ହଁ, ବାକି ଡିଜାଇନ ବହୁତ ବଢ଼ିଆ ଲାଗୁଛେ। ଦୂରୁ ଠିଆ ହେଇଥିଲେ ବି ଦେଖିଯିବେ ଲୋକ୍। ଏ ଦେଖ, ଆଁଚଲର ଡିଜାଇନ ଦେଖ। Blouse piece. ଏ ଦେଖ, ଏଟା ବ୍ଲାଉଜ ପିସ୍ ଆଜ୍ଞା? ହଁ, ବ୍ଲାଉଜ ପିସ୍। ବାह, ଏଟା ରେଟ୍ଟା? 6500। 6500। ଦୁଇ ଆଡ଼େ ସପ୍ଟା ଅଛି। ହଁ ତ, ସପ୍ଟା ଡିଜାଇନ, ଚାରଟା ଧଡ଼ି, ଏଇଟା ହଉଛି ଆଁଚଲ। ବାହ, ଆଉ ବ୍ଲାଉଜ ପିସ୍ ଆସିଯିବା। ରେଟ୍ଟା? ଏଟା ବି 7500। ହଁ, 7500। ଆଉ ଗୁଟେ କଲର, ବାह, କଲର ଦେଖ। କଲେକ୍ସନ ମାନେ ଲେକିନ୍ ନୂଆ ନୂଆ କଲେକ୍ସନ ରଖିଛନ୍, ପୁରା ମସ୍ତ ଲାଗୁଛେ। ଏ ଦେଖ, ଇଥି ବି ବ୍ଲାଉଜ ପିସ୍ ଆସବା ନି? ଏଟା ବି ବ୍ଲାଉଜ ପିସ୍। ହଁ, ଡିଜାଇନ ଆସବା ଦେଖ। ଏ ଦେଖ ଡିଜାଇନ ବ୍ଲାଉଜ ପିସ୍। ଏଟା ରେଟ୍ଟା? 7800। 7800। ନୃତ୍ୟ ଡିଜାଇନ ନାଇଁ କେଁ ଏଇଟା? ହଁ। ଶିଖିଗଲିନ ଲେକିନ୍ ଦେଖି ଦେଖି। ହଁ। ଆ ଦେଖ ହାତୀ ମାନେ। ଏ ଦେଖ, ସବକର୍ନୁ ମୋଟା ଧଡ଼ି ପୁରା। ପାଗଲ ହେଇଯିବ। ପୁରା, ହଁ ତ, ପୁରା ନୂଆ ଡିଜାଇନ ଅଛି। ଆଉ ମୋଟା ଧଡ଼ି ଦେଖ। 1.5 ଇଞ୍ଚ। ଇଥି ବ୍ଲାଉଜରେ ଡିଜାଇନ ଥିବା? ନାଇଁ। ନାଇଁ, ନାଇଁ, ଏଟା ସିମ୍ପଲ ଅଛି ନାଇଁ? ବାକି ଧଡ଼ି ମୋଟା ଅଛି ବୋଲ। ଇଟା କେତେ? 7500। 7500 ନା? କେନ୍ ଦେଖଉଛ ପୁରା। ଇଟା ଟିକେ ପାଟ ଶାଢ଼ୀ ବାଗି ଦିଶୁଛେ। ହଁ, କଲରଟା। ଇଟା ରେଟ୍ କେତେ? ଇଟା 7800। 7800। ବାହ, ଭୟଙ୍କର ଡିଜାଇନ ଅଛେ ପୁରା, ପାଗଲ ହେଇଯିବ। ଦେଖ, ଯେତେ ହେଭି ରେଞ୍ଜକେ ଯିବ ବୋଲେ ବହୁତ ସୁନ୍ଦର ଡିଜାଇନ ପାଇବ, ନାଇଁ କେଁ? ହଁ, ସେତେ କାମରେ। ହଁ, ସେତେ ମାନେ ତାକର ହାତର କଲା ଦେଖେଇଛନ୍ ଏଇଟା ପୁରା। ଏଇଟା ବି 7800। ଏଇଟାର ରେଟ୍ ବି 7800। ଛଅ ଧଡ଼ି ବାଲା ନା? ହଁ, ଲହରୀ ସପ୍ଟା। ଲହରୀ ସପ୍ଟା। ଏଇଟା ସପ୍ଟା ପର ଶାଢ଼ୀ କେଁ? ହଁ, ସପ୍ଟାରେ କାମ ଅଛି। ଏଟା ରେଟ୍ଟା? ଏଇଟା ଅଛି 8000। 8000? ଏଇଟା ବ୍ଲାଉଜ ଅଛି। ଦେଖ, ବ୍ଲାଉଜ ପିସ୍ ଦେଖ, ଡିଜାଇନ। ବାह, ମସ୍ତ। ପୁରା ବ୍ଲୁ। ଏଇଟା ବ୍ଲାଉଜ ପିସ୍। ଆଉ ରୁଦ୍ରାକ୍ଷ କହେସନ୍ କି ସୁପାରୀ କହେସ ଯେ? ଦୁଇଟା କହେସନ୍। ଦୁଇଟା କହେସନ୍, ନାଇଁ? କହିଲେ ବି ହବା, ସୁପାରୀ କହେସନ୍। ହଁ, ହଁ। ରେଟ୍? ଏଇଟା 8500। ତ ଏଇଟାର ପ୍ରାଇସ୍ ହଉଛି 8500। ଦେଖୁ ତ, ଯେନ୍ଟା ବି ଭଲ୍ ଲାଗ୍ବା, ସ୍କ୍ରିନସଟ୍ ନେବ, ହ୍ୱାଟ୍ସଆପ୍ରେ ମେସେଜ୍ କରବ। ହେଲେ ବାକି ତ 6 ନୁ ଉପରକେ ଯେତେ ଚଢ଼ିଛନ୍, ସବୁ ବହୁତ ବଢ଼ିଆ କଲେକ୍ସନ୍ ଅଛେ। ତାଜମହଲ ଦେଖ, ଆଗ୍ରା ଗଲା ବାଗି ଲାଗ୍ବା ଏଇଟା ପିନ୍ଧବ ବଲେ। ସିମ୍ପଲ୍ ବ୍ଲାଉଜ ପିସ୍ ନାଇଁ କେଁ? ଏଟା ରେଟ୍ଟା? 9000। 9000। ୱାହ, ମସ୍ତ, ଗଜବ ଅଛେ ପୁରା। ବଡ଼ ବଡ଼ ଛବି ଦେଖବାର୍ କେ ପାଇବ, ନାଇଁ କେଁ? ଏଟା ହଉଛେ ଆଞ୍ଚଲ। ଏଟାରେ ବି ସିମ୍ପଲ୍ ବ୍ଲାଉଜ ପିସ୍। କି ରେଟ୍? 9300। 9300। ମାନେ 10କେ ଯାଇକରି ଲଟକିମା ବୋଲ। ହଁ। ଏ ଦେଖ। ଦେଖ। ଏ ଦେଖ, ଇଦି ବ୍ଲାଉଜ ପିସ୍ରେ ଡିଜାଇନ ଅଛେ। ଏଟା ରେଟ୍? 9500। 9500। ତ ଏଇଟା ଲାଷ୍ଟ, ନାଇଁ କେଁ? ଲାଷ୍ଟ, କଟନ ପାଟ ଟିକେ ଦେଖ। ଓହୋ, କଟନ ଅଛି? କଟନ ପାଟ। ଓହୋ, କଟନ ପାଟ। ଏଇଟା କଟନ। ଏଇଟା ନାଇଁ ସେ ନା, ଦେଖାବ ସେଟା। ସମ୍ବଲପୁରୀ। ଏଇଟା ପିଓର ସମ୍ବଲପୁରୀ। ଏଇଟା କାଣା କହେସ କି ସପ୍ଟା ପଟ? ସପ୍ଟା ପଟ। ଏଟାର ବ୍ଲାଉଜ ପିସ୍ ଅଛି କି ନାଇଁ? ହଁ। ଡିଜାଇନ ଥାଇପାରେ। ବ୍ଲାଉଜ ପିସ୍ ଡିଜାଇନ ଆସେ। ହଁ, ହଁ। ଏ ଦେଖ, ଡିଜାଇନ ଆସିଯିବା। ତ ସମ୍ବଲପୁରୀ ଶାଢ଼ୀ ସରଲା ବୋଲ, ନାଇଁ କି? ହଁ। ଇନୁ ସରଲା, ବାକି ହେନୁ ଅଛି, ହେଲା। ଏଇଟା କଟନ ପାଟ ଦେଖାବାର ଲାଗି ଯାଉଛନ୍। ଏ ଦେଖ। ଏଟା ସାଇନିଂ ଆସେ। ହଁ, ହଁ। ଏ ଦେଖ। ସାଇନ୍ ମାରୁଛେ ମୋର୍ ମୋବାଇଲ ବି। ମସ୍ତ ଅଛି। ଏଟା ବ୍ଲାଉଜ ପିସ୍ ନା? ହଁ। ଇଟା ମାନେ କେତେ ରେଟ୍ ଆସବା ଯେ? ଏଟା 6000 ଆସବା। ଓହୋ। କଟନ ପାଟ ଆସବା। ଏଟା ବି ସେ 6000। ହଁ, ହଁ। ପାଟ ଶାଢ଼ୀରେ ତ ବ୍ଲାଉଜ ପିସ୍ ଦେଇଥିସି, ନାଇଁ କି? ହଁ, ସବୁରେ ବ୍ଲାଉଜ ପିସ୍ ଅଛି। ଏଟା ବି 6000। ଏ ସବୁ ପ୍ରାଇସ୍ 6000 ବାଲା ନା? 6000। ଏଟା ବି 6000? 6000। ଏଟା ସବୁ ପାଟ ନା? କଟନ ପାଟ। ଓହୋ। ଦେଖ। ପାଗଲ ହେଇଯିବ ସେ ଡିଜାଇନ ଦେଖି ଦେଖି ଖାଲି। ଏଟା 7000 ପଡ଼ବା। ଏଟା ଟିକେ 7000 ପଡ଼ବା ନା? ଛଅ ଧଡ଼ି ଅଛି। ହଁ, ହଁ। ଆଉ ଗୋଟେ ଏଟା ଅଛି। ଏଟା 7300 ପଡ଼ବା। ଇତାର ରେଟ୍ 7300 ନା? ଦେଖଲ, କଲେକ୍ସନ୍ କେତେ ବଢ଼ିଆ ବଢ଼ିଆ ଥିଲା। ଏତେ ନାଇଁ ଥାଇ, ଆହୁରି ବି ଅଛି। ଭିଡ଼ିଓ ବଡ଼ ହେବା ବୋଲି ଆମେ କଲେକ୍ସନ୍ ମାନେ କମ୍ ଦେଖାସୁଁ, ହେଲା। ତ ତାକର ଆଡ୍ରେସ୍ ଯେନ୍ତା କି ବତାଲି, ସମ୍ବଲପୁର ବଡ଼ ବଜାର, ଆମର କୁଷ୍ଟାପଡ଼ା ଭିତରେ। ଆଉ ତାକର କଣ୍ଟାକ୍ଟ ନମ୍ବରଟା କହିଦିଅ ଟିକେ, ନାଇଁ କେଁ? 8328995875। ଦେଖଲ, କଣ୍ଟାକ୍ଟ ନମ୍ବର ଏଇଟା। ତମେ ସମ୍ବଲପୁର ଆସୁଛ ବୋଲେ ତାକୁ କଣ୍ଟାକ୍ଟ କରବ। ଯଦି ଆଡ୍ରେସ୍ ଭୁଲିଯିବ ତ କଲ୍ କରବ, ଆସିଯିବେ ଦାଦା ନେବାର୍ ଲାଗି, ହେଲା। ଫାଇନାଲି ରେଡି ହେଇଗଲେ ଯିବାର୍ ଲାଗି, ଆମେ ବିଦାଇ କରବାର୍ ଲାଗି ସବୁ ଯାଉଛୁ। ଚାଲ କାନ୍ଦମା ଚାଲ। କାଁ ହେଲା? ବିଦାଇ ହଉଛେ ନା। ଓ ବେଗ ଦେଖ କୋଡ଼ିଏଟୁ। ଏତେ ସାମାନ ଆଣିଥିଲ ପୁରା। ବେଗ ପତର ବାହାର କରୁଛନ୍। କେତେ 2 ବରଷ ଲାଗି ଯାଇଥିଲୁ କେଁ ବୋ? ରହ। ଚଲ ଯାଉଛୁ। କା, ମୋର୍ ମା ଦେବା? ମାଲପାନି ଦେବା? ନାଇଁ କରବା ତ। ଜିମି କହେଲାନ। ଚାଲ। ଚୋରେଇ ଗଲାନ। ହେଥିର୍ ଲାଗି କହେସି, ବେଶୀ ପାଠ ପଢ଼ବାଟା ଭଲ୍ ନାଇଁ ସେ। ଗ୍ରାଜୁଏଟ୍ କରି ଯା, ଦେଖ ଗାଈ ଚୋରେଇ ଗଲାନ, ନାଇଁ କେଁ? କାଁ ଫାଇଦା? ପଡ଼ାରେ ନାଇଁ କେଁ, ଯେତେ ମୁନୁଷ୍ ନାଇଁ ହବାର୍ ଗାଈ ହେତେ ହଗି ଦଉଛନ୍, ନାଇଁ କେଁ? ସବୁଆଡ଼େ। ଇନୁ ରାନୀ ଘର ଟିମ୍ ଖେଲସନ୍ ଦେଖ, କେତେ ହଗିଛନ୍ ଦେଖ। ଗୁଟେ ଟାଇମ୍ ଥିଲା ଗୁବର୍ ଲୋକ୍ ଖୁଜୁଥିଲେ, ମାନେ ଗୁବର୍ ସାଫ୍ ହେଇଯାଉଥିଲା, ନାଇଁ କେଁ? ଲକ୍ଷ୍ମୀ ପୂଜା ପାସ୍ ପାସ୍। ଖାଲି ଲକ୍ଷ୍ମୀ ପୂଜା ପାସ୍ ପାସ୍ ଗୁବର୍ ସାଫ୍ ହେବା ନା ପଡ଼ାର? ଆଚ୍ଛା, ନାଇଁ ହୁଏ ଦେଖ। ଯେତେବେଲେ ଗାଈ ମାନେ ସେ ବଡ଼ ବଡ଼ ଦାନା ଖାଇଦେଲେ, ସେ ତାକର୍ ଗୁବର୍ ଦାନା ଦାନା ଥିଲେ ବି ବେଟି ନେସନ୍। ଏନେ ପୁରା ସାଫ୍ ଗୁବର୍ ଅଛେ, ମହକି ଯାଉଛେ, କେହି ନାଇଁ ନେବାର୍। ଦୁଇଟା ଗାଈ ଚରେଇ ଯାଉଛନ୍, ବାଡ଼ି ଗୁଟେ ଗୁଟେ ଧରିକରି। ଦେଖ, ଷ୍ଟାଇଲ୍ ଦେଖ। ମୋର୍ ଘର୍ କେତେ କମ୍ପ୍ଲିଟ୍ ହେଲା ଦେଖ। ଆହୁରି କାମ ବାକି ଅଛେ ପୁରା। ତ ଆଜ୍ଞା, ଭିଡ଼ିଓ ଏତେ ଥିଲା ବୋଲେ ତ ଯଦି ଭିଡ଼ିଓଟା ଭଲ୍ ଲାଗିଥିବା ତ like, comment, share and subscribe କରବାର୍ କେ ନାଇଁ ଭୁଲ। ଫେର୍ ଥରେ ଭେଟ୍ ହେମା ନେକ୍ସଟ ବ୍ଲଗ୍ ରେ, तब तक के लिए ଜୟ ମା ସମଲେଇ।